Hi everyone, welcome back to my channel, Construction Tech Mistri channel. So guys, ଆମେ ଜାନମା ଯେନ୍ଟା କି ଆମର ଦେଖିପାରୁଥିବେ ସାଇଡ୍ ନେ କନଷ୍ଟ୍ରକ୍ସନ୍ ଚ୍ୟାନେଲ୍ ଅଛେ, ଭଲ୍ ଲାଗୁଥିଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାର୍ କେବେ ନାଇଁ ଭୁଲବେ। ତ ଆଜି ଆମେ ଜାନମା ଲିଣ୍ଟର। ତ ଲିଣ୍ଟର ରେନଫୋର୍ସମେଣ୍ଟ କାଣା ଅଛେ, ତ ଡିଟେଲ୍ ଜାନମା, ଯେନ୍ଟା କି 9 ଇଞ୍ଚ ୱାଲ୍ ଅଛେ, 5 ଇଞ୍ଚ ୱାଲ୍ ଅଛେ, ତାର ରେନଫୋର୍ସମେଣ୍ଟ କାଣା ଅଛେ। ତ ଲିଣ୍ଟର ରେନଫୋର୍ସମେଣ୍ଟ କାଲକୁଲେସନ୍ କର୍ମା କି କେତେ ପିସ୍ ଲାଗବାର୍ କଥା, କେତେ ହାତ ଲେନ୍ଥ ଅଛେ, ଇ ସବୁ କାଲକୁଲେସନ୍ କର୍ମା। 3 ନମ୍ବର ଲିଣ୍ଟର ଛାଜା ରେନଫୋର୍ସମେଣ୍ଟ ଜାନମା, ସନସେଡ୍ ରେନଫୋର୍ସମେଣ୍ଟ ଜାନମା, ଲିଣ୍ଟର ରେନଫୋର୍ସମେଣ୍ଟ ଷ୍ଟିଲ୍, ଆମର୍ ଲିଣ୍ଟରରେ କେନ୍ ରଡ୍ ଲାଗ୍ବା, ଇ ସବୁ ଜାନମା। ଲିଣ୍ଟର ରେନଫୋର୍ସମେଣ୍ଟ ଡିଜାଇନ୍, ତ ଲିଣ୍ଟରରେ କେନ୍ତା ପ୍ରକାରେ ଡିଜାଇନ୍ ହଉଛେ, ଇ ସବୁ ଜାନମା। ଲିଣ୍ଟର ରେନଫୋର୍ସମେଣ୍ଟ କଂକ୍ରିଟ୍, ଯେନ୍ଟା କି କଂକ୍ରିଟ୍ ରେନଫୋର୍ସମେଣ୍ଟ କାଣା ଅଛେ, କେତେ ହାଇଟ୍ ପଡ଼ବା, କେତେ ଡିଗ୍ରୀ ବୋଲେ କେତେ ହାଇଟ୍ରୁ ଆମର୍ ଲିଣ୍ଟର ପଡ଼ବା, କଂକ୍ରିଟ୍ କେତେ ପଡ଼ବା, ତାପରେ ସିଲୋ ଲେବୁଲ୍, ସିଲୋ ହାଇଟ୍ ଜାନମା, ଆଉ କେତେ ରହୁଛେ ହାଇଟ୍। ସୋ ଗାଇଜ୍, ଭିଡ଼ିଓ ଭଲ୍ ଲାଗୁଥିଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାର୍ ଆଗକେ ନାଇଁ ଭୁଲବେ। ଆଉ ଇ ଚ୍ୟାନେଲ୍ରେ ଯୋଡ଼ିଥିବା ଲାଗି ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ସୋ ଗାଇଜ୍, ଆଗକେ ଆପଣମାନେ ଲାଗି ଗୋଟେ କ୍ୱେଶ୍ଚିନ୍ ଅଛେ, ଯେନ୍ଟା କି ଗୋଟେ ଦେଖିପାର। ସୋ ଗାଇଜ୍, ଲିଣ୍ଟର ରେନଫୋର୍ସମେଣ୍ଟ ଯେନ୍ଟା କି 5 ଇଞ୍ଚ ୱାଲ୍ ଅଛେ, ତ 5 ଇଞ୍ଚ ୱାଲ୍ରେ ଆମେ ରେନଫୋର୍ସମେଣ୍ଟ ଚାର୍ ପିସ୍ ଦେଇଛେ, ଯେନ୍ଟା କି କଂକ୍ରିଟ୍ ଦେଖିପାରୁଛନ୍, କଂକ୍ରିଟ୍ ଚାରିଆଡ଼େ ଆମେ 6 ଇଞ୍ଚ ହାଇଟ୍ରେ ଡାଲିଛେ। ତ 6 ଇଞ୍ଚ ହାଇଟ୍ରେ କଂକ୍ରିଟ୍ ପେସ୍ ଡାଲିଛେ, ଯେନ୍ଟା କି 1 ରେସିଓ 2 ରେସିଓ 3 ଅଛେ। ତ ଦେଖିପାରୁଛନ୍, ଚାରିଆଡ଼େ ଗୋଟେ ସୁନ୍ଦର ହିସାବେ ଆମର୍ କଂକ୍ରିଟ୍ ଡାଲା ହେଇଛେ। ହ୍ୟାଲୋ ଏଭ୍ରିୱାନ୍, ଏଇଟା ଅଛେ ଯେନ୍ଟା କି ଆମର୍ ରିଙ୍ଗ ଅଛେ, ରିଙ୍ଗରେ 7 ଇଞ୍ଚ ବାଇ 4 ଇଞ୍ଚ ଅଛେ। ବିମ୍ର 9 ଇଞ୍ଚ ବିମ୍ର ରେନଫୋର୍ସମେଣ୍ଟ ଚାର୍ ପିସ୍ ଅଛେ, ଯେନ୍ଟା କି ଦେଖିପାରୁଛ ରିଙ୍ଗର ଚାରି କୋଣା ସେଇଟା ଆମର୍ ଚାର୍ ପିସ୍ ଲାଗିଛେ, ଯେନ୍ଟା କି 10 mm ଲାଗିଛେ। ଆଉ 10 mm ଆମର୍ 9 ଇଞ୍ଚ ବିମ୍ରେ ଦିଆହେଇଛେ, ଆଉ 5 ଇଞ୍ଚ ୱାଲ୍ରେ ବି ଆମର୍ ଚାର୍ ପିସ୍ ଦିଆହେଇଛେ। ସୋ ଦେଖିପାରୁଛନ୍, ସୋ ଗାଇଜ୍, ଦେଖିପାରୁଛନ୍ ରିଙ୍ଗ କେନ୍ତା ତିଆରି ହେଇଛେ, ଲିଙ୍କ୍ ଲଗେଇଦେବି, ଯାଇକିନା ଦେଖିବେ। ଆଉ ଏଇଟା ଅଛେ ଯେନ୍ଟା କି 5 ଇଞ୍ଚ ୱାଲ୍, ଯେନ୍ଟା କି ଆମେ 4 ଇଞ୍ଚ ୱାଲ୍ ଇଟା ଅଛେ, ତ 4 ଇଞ୍ଚ ଇଟା ଆମର୍ ଯୁଡ଼ାଇ ଅଛେ, ସେନେ ଆମର୍ ରିଙ୍ଗ ବନିଛେ। ତ ଇ ରିଙ୍ଗ ବି କେନ୍ତା ତିଆରି ହେଇଛେ, ଲିଙ୍କ୍ ଲଗେଇଦେବି, ଯାଇକିନା ଦେଖିବେ। ତାର୍ ପୂର୍ବରୁ ଯେନ୍ଟା ଦେଖିପାରୁନ୍ ଚାରଟା ଯେନ୍ଟା କି ନୋଜ୍ ଲାଗିଛେ, ଯେନ୍ଟା କି ଆମର୍ 10 mm ବାର୍ ଲାଗିଛେ। ତ ଏଇଟା ଅଛେ ରେନଫୋର୍ସମେଣ୍ଟ, ଯେନ୍ଟା କି 9 ଇଞ୍ଚ ବିମ୍ ଆଉ 4 ଇଞ୍ଚ ବିମ୍ର ରେନଫୋର୍ସମେଣ୍ଟ, ଯେନ୍ଟା କି ଚାର୍ ଚାର୍ ପିସ୍ ଦିଆହେଇଛେ ଆଉ 10 mm ରଡ୍ ୟୁଜ୍ କରାହେଇଛେ। ସୋ ଗାଇଜ୍, ଦେଖିପାରିଲେ ଯେନ୍ଟା 7 ଫିଟ୍ ହାଇଟ୍ରେ ଲିଣ୍ଟର ପଡ଼ିଛେ ଆଉ 5 ଇଞ୍ଚ ୱାଲ୍ରେ ମଝିରେ ଯେନ୍ଟା କି ଡିପିସି ବି ଲାଗିଛେ। ତ ଇ ଟାଇପ୍ରେ ଚାରିଆଡ଼େ ବିମ୍ର ଏରାଉଣ୍ଡ ଚାରି ସାଇଡ୍ 7 ଫୁଟ୍ ହାଇଟ୍ରେ ଆମେ ଲିଣ୍ଟର ପ୍ରୋଭାଇଡ଼ କରିଛେ। ଆଉ ସିଲୋ ଲେବୁଲ୍ ଯେନ୍ଟା ଦେଖିପାରୁଛନ୍, ସିଲୋ ଲେବୁଲ୍ ଗ୍ରାଉଣ୍ଡ ଫ୍ଲୋର୍ରୁ ଆମ ବଟମ୍ରୁ ଯେନ୍ଟା କି 3 ଫୁଟ୍ ହାଇଟ୍ରେ ଅଛେ, ଯେନ୍ଟା କି ୱିଣ୍ଡୋ ହେବା ସେନେ ଆମର୍ ସିଲୋ ଦେଇପାର୍ମା। ତ ଦେଖିପାରିଲେ ୱିଣ୍ଡୋ ଲେବୁଲ୍ରୁ ସିଲୋ ଲେବୁଲ୍ ଯେନ୍ଟା କି 3 ଫୁଟ୍ ହାଇଟ୍ ଅଛେ। ଆଉ ଇଟା ଅଛେ ୱିଣ୍ଡୋ, ଯେନ୍ଟା କି ଆମର୍ ୱିଣ୍ଡୋ ଆମେ ୱାଇଡ୍ ରଖିପାର୍ମା, ହାଇଟ୍ ଆମେ 4 ଫୁଟ୍ ରଖ୍ମା, ଯେନ୍ଟା କି ଗ୍ରାଉଣ୍ଡ ଫ୍ଲୋର୍ରୁ ଆମେ ରଖିପାର୍ମା, ଯେନ୍ଟା କି 3 ଫୁଟ୍ ରଖିପାର୍ମା, ତାର୍ ଉପରୁ ଆମେ 4 ଫୁଟ୍ ରଖ୍ମା। ୱାଇଡ୍ ଆମର୍ ରୁମ୍ ୱାଇଜ୍ ରଖିପାର୍ମା, ଯେନ୍ଟା କି 2.5 ଫୁଟ୍ ରଖିପାର୍ମା, 3 ଫୁଟ୍ ରଖିପାର୍ମା, 4 ଫୁଟ୍ ବି ରଖିପାର୍ମା। ସୋ ଗାଇଜ୍, ଦେଖିପାରିଲେ ରଡ୍ ଯେନ୍ଟା କି କେନ୍ ହିସାବେ ବନ୍ଧା ହେଇଛେ। ଏଟା ରେନଫୋର୍ସମେଣ୍ଟ ଯେନ୍ଟା କି ଚାର୍ ପିସ୍ ଅଛେ, ଆଉ ରିଙ୍ଗ ଲାଗିଛେ, ଯେନ୍ଟା କି ରିଙ୍ଗ ଆମର୍ ଆଇଟମ୍ ରିଙ୍ଗକେ ୟୁଜ୍ କରାହେଇଛେ। ତ ରିଙ୍ଗର ଡିଜାଇନ୍ ଯେନ୍ଟା କି ଦେଖିପାରୁଛନ୍, ତ ରିଙ୍ଗ ଯେନ୍ଟା କି ବନ୍ଧା ହେଇଛେ ଆମର୍ ନାକା ଅଲରେଡ଼ି ଦୁଇ ସାଇଡ୍ ହେବା, ଯେନ୍ଟା କି ଉପରେ ବି ହେବା, left side, right side, left side, right side, ଇ ଟାଇପ୍ରେ ଆମେ ବାନ୍ଧମା। ତ ରେନଫୋର୍ସମେଣ୍ଟ ଦେଖିପାରିଲେ ଚାର୍ ପିସ୍ ଆଉ 10 mm ବିମ୍ରେ ଅଛେ, ଯେନ୍ଟା କି ଚାରଟା ନୋଜ୍ ଆଉ ରିଙ୍ଗ ଆମର ଆଇଟମ୍ ୟୁଜ୍। ରେନଫୋର୍ସମେଣ୍ଟ ଯେନ୍ଟା କି କଂକ୍ରିଟ୍ ରେନଫୋର୍ସମେଣ୍ଟ 1:2:3। ଭିଡ଼ିଓ ଭଲ୍ ଲାଗୁଥିଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାର୍ କେବେ ନାଇଁ ଭୁଲବେ। ତ ଚାଲ ସବସ୍କ୍ରାଇବ୍ ଗୁଟେ କରିଦେବେ। ତ ଯେତେବେଲେ ଆମେ କଂକ୍ରିଟ୍ ଭର୍ମା, କଂକ୍ରିଟ୍ ଠାସ୍ ମାର୍ମା, 6 ଇଞ୍ଚ ଠାସ୍ ମାର୍ମା, ଆଉ ଚାରିଆଡ଼େ ଗୁଟେ ଲାଇନ୍ରେ ଆମେ କଂକ୍ରିଟ୍ ଭର୍ମା। ତ ରେସିଓ ଦେଖିପାରିଲେ ଯେନ୍ଟା 1:2:3, 1 ସିମେଣ୍ଟ ହେବା, ଏଟା କି ସେଣ୍ଡ ହେବା, ଆଉ 3 ଯେନ୍ଟା ଏଗ୍ରିଗେଟ୍, ତ ସେ ହିସାବେ ମିଶାଇବା ଆଉ କଂକ୍ରିଟ୍ ଢାଲବେ। ତ ଦେଖିପାରିଲେ ଚାରିଆଡ଼େ ଗେଟ୍ ଅଛେ, ସିଲ୍ ଅଛେ, ୱିଣ୍ଡୋ ଅଛେ, ଯେନେ ଆମେ ଚାରିଆଡ଼େ ଲିଣ୍ଟର ପ୍ରୋଭାଇଡ଼ କରିଛେ, ଆଉ ଚାରିଆଡ଼େ ଆମେ କଂକ୍ରିଟ୍ ଢାଲିଛେ। ଆପଣମାନେ ଲାଗି ଗୋଟେ କ୍ୱେଶ୍ଚିନ୍ ଅଛେ, ଯେନ୍ଟା କି ଗୋଟେ ଦେଖିପାରୁଛନ୍ ଯେନ୍ଟା କି ଅଛେ, ତ ଗୋଟେ ୱାଲ୍ ଅଛେ ଯେନ୍ଟା କି 12 ଫୁଟ୍ ଆଉ ହାଇଟ୍ ଅଛେ ଆମର 10 ଫୁଟ୍ ମାନି ନେମା। ତ ଏକ୍ଜାମ୍ପଲ୍ ହିସାବେ ମାନି ନେବେ। ତ ଗୋଟେ ୱାଲ୍ରେ କେତେ ଇଟା ଲାଗୁଛେ, ଗୋଟେ କମେଣ୍ଟ ଗୋଟେ କରବେ। ସୋ ଗାଇଜ୍, ଆଉ ଯଦି ମିସ୍ତ୍ରୀ ଅଛନ୍ ତ କମେଣ୍ଟ କରବେ, ଆଉ ଯଦି ନାଇଁ ଜାନବାର ବୋଲେ କମେଣ୍ଟ କରବେ କି ସେନର୍ ଆମର ଭିଡ଼ିଓ ଆନମା। So guys, like, subscribe, share କରବାର୍ କେବେ ନାଇଁ ଭୁଲବେ। Thanks for watching.